ପ୍ରଶ୍ନ ପଚରାବାର ଗୋଟେ ଧାରା। କୃଷ୍ଣ କିଏ? ଦୂତୀ କିଏ? କୃଷ୍ଣ ରହିଲେ ସର୍ପର ଗର୍ଭରେ, ରାଧା ରହିଲେ ଛଞ୍ଚାଣ ପକ୍ଷୀ ଗର୍ଭରେ, ଦୂତିକା ରହିଲେ କାକର ଗର୍ଭରେ। ଗୁଟେ ଜାଗାରେ ସେମାନେ ତିନିଟା ଥିବେ, ଆର୍ ମିଲେଇ ଦିଅ। କେନ୍ତା କରି ଭେଟ ବୋଲେ? ହେ ମଜୁର ଚନ୍ଦ୍ରିକା କେନୁ ପାଇଲ? ହେ କହେମି ତା, ନି, ଧୈର୍ଯ୍ୟ ଧର। ଏ ବଇଁଶୀ କେନୁ ପାଇଲ? ଇଟା ମାନେ ଗୁଟେ କହି ହେସି। ହେଟା ମୋର୍ ଛୁଆ ବି ତ କହିଦେବା। ଇ ଛିଟିଆ ଛିଟିଆଟା। ଆମେ ଯାହାକେ ବି ପଚରାମୁ, ବଡ଼ଟା ଗୁଟେ ପଚରାମୁ। ଯେନ୍ତା ଉକବୁକେ ଯିବା। ଗର୍ଭ ଫାଟିଯିବା, ଶୁନିବୁ। ହୁଦ ଫାଟିରି କହବ। ତୋର ଗର୍ଭ ଭିତରୁ କହ। କାଣା ଗୁଟେ ବାହାରି ଥିଲାନ ଇହାଦେ ବୋଲତେ। ପିଲାର ଅଭ୍ୟାସ ଅଛେ। ନାଇଁ, ଖରାପ କଥା ବି ନାଇଁ କହେ। ତୋର ମା ବାଲା ବାଲା ଏଟା ସାସ୍ ବସି ଜୁହାର କରତେ। ଓଏ, ତେଣୁକରି କାଣା ହେଇଛି ସଖା ହୋ, ଏଇ କଥାଟା ଯଦି ବୁଝେଇ ଦେଲେ, ହଁ। ଆମେ ଯେନିକେ ପଠାମା ଯିବେ କେଁ? ଆମର ମନକେ ଗଲେ। ନା ତ। ମନକେ। ନାଇଁ ଯ କେଁ ନା ତ। ବାବୁରେ, ହେ ବୁଝେଇ କରି ତତେ କହୁଛେ ମୁଇଁ ମୋର୍ ପରାଣ ଧନ। ଗୁଟେ ଗୁଟେ କରି ବୁଝାଇ କହେମି ମନ ଦେଇ ଶୁଣ। ଏ ମୋର୍ ଦୂତୀ ସଜନୀ, ଏ ମୋର୍ ଗୁମାନୀ, ଏ ମୋର୍ ଦୂତୀ ସଜନୀ, ଏ ମୋର୍ ଗେହ୍ଲେ ଗୁମାନୀ, ଶୁଣତି କାନ ପାରି କହୁଛେ ଗୁରି, ଶୁଣୁଥିବ ଦେଇ ମନ ଗୋ। ବୁଝେଇ କରି କହୁଛେ ଗୋ ମୋର୍ ପରାଣ ଧନ, ହେଲା ଯେ ରାଧା ଗୁରି ଦେଲେ ଅପମାନ। କାହିଁ ଯାଉଛୁ? ବୁଝେଇ କରି କହୁଛେ ଗୋ ମୋର୍ ପରାଣ ଧନ, ଗୋଟି ଗୋଟି ଶୁଣୁଥିବେ ଗୋ ପଣ୍ଡିତ ଜନ। ଆଗୋ କୃଷ୍ଣ ବୋଲି କରି ଯାହାକୁ ବୋଲୁଛୁ ରେ ବ୍ରହ୍ମରୂପୀ କୋଟେ ସେହି। ହଁ। ସକଳ ଘଟେ ନାରାୟଣ, ଅନାଦି ପରମ କାରଣ। ସମସ୍ତଙ୍କର ଶରୀରରେ ବ୍ରହ୍ମରୂପୀକ କୃଷ୍ଣ ବିରାଜମାନ କରିଛନ୍। ଆଗୋ କୃଷ୍ଣ ବୋଲି କରି ଯାହାକୁ ବୋଲୁଛୁ, ବ୍ରହ୍ମ ଗୋଟି କୋଟେ ସେହି। ହଁ। ଆଗୋ ଇ ମନ ଛଞ୍ଚାଣ ପକ୍ଷୀରେ ନେଉଛି ଉଟାରି। ମୋର୍ ବୁଆ, ମୋର୍ ବୁଆ ନ ଅଛେ, ଯା ବେଟା, ଯା। ଏ ମନ ଛଞ୍ଚାଣ ପକ୍ଷୀ ଗୋ ନେଉଛି ଉଟାରି। ହଁ। ଜୀବକୁ ରଖିଛି ଘୋଡ଼ାଇ ରାଧା ଜାଣ। ଇ ପବନ ଯେ ସର୍ପ ପୁଣ ପ୍ରାଣ ଧନ, ପବନ ଯେ ସର୍ପ ପୁଣ। କୃଷ୍ଣ ହେଲେ ବ୍ରହ୍ମରୂପୀକ ଭଗବାନ। ହଁ। ରାଧା ହେଲେ ଜୀବ। ହଁ। କୃଷ୍ଣ ରହିଲେ ସର୍ପର ଗର୍ଭରେ। ଏ କୃଷ୍ଣ ଏବଂ ଦୂତୀ ଅଭିନୟରେ ମନମୁଗ୍ଧ ହେଇକରି ସେ ଆମର ଆଜ୍ଞା ଅନେକ ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ସଦା ସର୍ବଦା ମନସ୍କାମନା ପୂର୍ଣ୍ଣ ହେଉ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ତାଙ୍କର ମନସ୍କାମନା ପୂର୍ଣ୍ଣ ହେଉ ବୋଲ ଆନନ୍ଦେ କହ ଏକବାର। ହରି ବୋଲ। ଆଉର ବାରେ। ହରି ବୋଲ। ରାଧା କିଏ ହେଲେ? କିଏ? ରାଧା ହେଲେ ଜୀବ। ହଁ। ଛଞ୍ଚାଣ ପକ୍ଷୀ ରାଧାକେ ନେଇଯାଇଛେ ବୋଲଛ। ସେ ଛଞ୍ଚାଣ ପକ୍ଷୀ କିଏ? ମନ ପବନ ଘୋଡ଼ାର କେଭେ ନି ହୁଏ ବୁଢ଼ା ବୋଲସନ୍। ଇ ପବନଟା ହେଉଛେ କାଳ ସର୍ପ। ଆର୍ ଏବଂ ଦୂତୀ କିଏ ଜାନିଛ? କିଏ? ହେ ଦୂତୀ ବୋଲିଦେଲେ ନାଇଁ ହୁଏ। ଦୂତୀଙ୍କର ଅନ୍ୟ ନାଁ ଥିଲା ଚିତ୍ରରେଖା। ଦୂତୀ ବୋଲି କରି ଯାହାକୁ ବୋଲୁଛୁ, ଦୁଃଖ ସୁଖ ଫଳ ଏହି ରେ ଧନ, ଦୁଃଖ ସୁଖ ଫଳ ଏହି। ହଁ। ଦୂତୀ ହେଲେ ଦୁଃଖ ଏବଂ ସୁଖ। ହଁ। ଲୋଭ ବାଦୁଡ଼ି ଆସି ସେ ଫଳକୁ ଗ୍ରାସି। ଆଗୋ ବାବୁ। ହଁ। ହେ ମୁହଁକେ ଭୁଗା ଆଡ଼େ କାହିଁ କରୁଛ? ଲୋଭ ବାଦୁଡ଼ି ଆସି ସେ ଫଳକୁ ଗ୍ରାସି, ସେ ଫଳକୁ ଗ୍ରାସି, ସେ ଫଳକୁ ଗ୍ରାସି। ଏ ଧନ ଶରୀରେ ଦେଇଛି ଲେଖି, ଧନ ଶରୀରେ ଦେଇଛି ଲେଖି ରେ ଗୀତେ ପ୍ରଫୁଲ୍ଲ ବୋଲି। ଯାହା ପୁରାଣେ ଅଛି ହେଲେ, ଯାହା ପୁରାଣେ ଲେଖା ତ ହେଲେ ରେ ଧନ ପ୍ରଫୁଲ୍ଲ ବୋଲି, ମୋର ଧନ ପ୍ରଫୁଲ୍ଲ ବୋଲି। ତେଣୁକରି କାଣା ହେଇଛେ ଜାନିଛ ଗୋ ଦୂତୀ? କାଣା ହେଇଛେ? ହେ ମୋର୍ ମାଇ ଘରକେ ଏନ୍ ଦେବ ବୋଲିକରି ମୁଇଁ ଏତ୍କି ଗୁଲଗୁଲା ହେଇଛେ। ଆରେ ଦୂତୀ ଗୋ, ମୋର୍ ଦୂତୀ ଗୋ, ଏ ଅମା ଝୋଲା ନାଇଁ କରନ ମତେ। ହଁ। ଏ ରାଧା ରାଧା ବୋଲି କରି ଗୋ, ରାଧା ରାଧା ମୁଇଁ ବୋଲି କରି। ହଁ।